ସମସ୍ତଙ୍କୁ ମୋର ଜୁହାର। ଆପଣମାନଙ୍କୁ ଆମର ସିଷ୍ଟର ବ୍ଲଗ୍ସରେ ବହୁତ ବହୁତ ସ୍ୱାଗତ। ତ ଚଲୁନ୍ ଯିମା ବୁଲି। କେନ୍କି ଯାଉଛୁ ଯେ, ଆପଣମାନେ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କଲେ ଜାନିପାରବେ। ତ ଚଲୁନ୍ ଫିର୍ କଣ୍ଟିନ୍ୟୁ କରୁନ୍ ମୋର୍ ଭିଡ଼ିଓକେ। ଆଉ ରାସ୍ତା ଦେଖିକରି ତ ଆପଣମାନେ ଯଦି ଆଖେ ପାଖେ ଅଛନ୍ ତ ଜାନିପାରୁଥିବେ ଏଟା କେନ୍କି ଯିବା ରାସ୍ତା ଏ। ଚାଲିଛେ ପଲ୍ଲୀଶ୍ରୀ ମେଲା। ତ ଯିମା ଦେଖମା, ଆଜି ହଉଛେ 3 ନମ୍ବର ଦିନ। ତ 3 ନମ୍ବର ଦିନରେ କେନ୍ତା କେନ୍ତା ଭିଡ଼ ହଉଛନ୍, କାଣା ହଉଛନ୍, କେନ୍ତା କେନ୍ତା ପ୍ରୋଗ୍ରାମ ମାନେ ହଉଛେ ଦେଖମା। ଏଟା ଦେଖୁନ, ପହଞ୍ଚି ଗଲୁନ, ଏଟା ଷ୍ଟାର୍ଟ ହେଇଗଲାନ ପ୍ରୋଗ୍ରାମ। ମିଛେ କାଏ ମାଙ୍ଗେ ବଚା। କୁର୍ମାଲ ହଲାଇ ଦେବୁ ବାଙ୍ଗୁରିରେ, କୁର୍ମାଲ ହଲାଇ ଦେବୁ ବାଙ୍ଗୁରିରେ, ତୋର ଉଦେ ଚିହ୍ନିବିନି ବାଙ୍ଗୁରିରେ, ତୋର ଉଦେ ଚିହ୍ନିବିନି ବାଙ୍ଗୁରିରେ, 6 ଭରି ରୂପାକେ ଗୁଟେ କିର୍ପିନି, 6 ଭରି ରୂପାକେ ଗୁଟେ କିର୍ପିନି, ବଜାରୁ ଆନିଛେ ଗିନି ବାଙ୍ଗୁରିରେ। ତୋର ଗୀତରେ ନାଇଁ ଭାବନା ବାଙ୍ଗୁରିରେ, ତୋର ଗୀତରେ ନାଇଁ ଭାବନା ବାଙ୍ଗୁରିରେ, ରୂପାଲି ରୂପାଲି ତାସୁ ବାଙ୍ଗୁରିରେ। ହ୍ୟାଲୋ ଫ୍ରେଣ୍ଡ, ଆଉ ଆଜି ଆସିଛୁ ଆମେ ବଲାଙ୍ଗୀର। ତ ଦେଖମା ମହୋତ୍ସବ କେନ୍ତା ହଉଛି। ଦେଖୁନ୍, ଏତ୍କି ବି ଆଉ ଲୋକଙ୍କର ଭିଡ଼ ଦେଖୁନ୍, ଆଉ ଇଆଡ଼େ ପ୍ରୋଗ୍ରାମ ମାନେ ବି ଚାଲିଛେ। ଆଉ ଏଇଟା ଦେଖୁନ୍, ଏଇଟା ବି ହେବା ରାତିରେ। ତ ଦେଖମା ଫିର୍, ଚାଲୁନ୍ ଫିର୍ କାଣା କାଣା କର୍ମା, କାଣା କାଣା ଘିନ୍ମା, ମାର୍କେଟିଂ କର୍ମା ଟିକେ। ଭିଡ଼ିଓ କଣ୍ଟିନ୍ୟୁ କର। ଆଉ ଇ ଜାଗାରେ ରାତିରେ ପ୍ରୋଗ୍ରାମ ଅଛେ, ଦେଖମା। ଆଉ ଏଟା ଦେଖୁନ୍, ଚେୟାର ମାନେ ଏଟା ପଡ଼ିଛେ। କେ ଦେଖୁନ୍, ବିଲକୁଲ ନାଇଁ ଚାଲବାର, ସେ ଶୁଇ ପଡ଼ିଥିଲା ଗାଡ଼ିରେ ଆସଲା ବେଲେ। ଆଉ ଆଇସ୍କ୍ରିମ୍ ଖାଇବାର୍ ଲାଗି କାନ୍ଦୁଛେ। ଆରୁ ଏଟା ଡାନ୍ସ କରବାର୍ ଲାଗି ଆସୁଛନ୍ ଗ୍ରୁପ୍ ମାନେ। ଏଟା ହଉଛେ ପଲ୍ଲୀଶ୍ରୀ ମେଲା ଗେଟ୍। ଚାଲୁ, ଭିତର ଏଣ୍ଟ୍ରି ଫି ଭିତର ଯିମା। ଏଟା ସବୁଆଡ଼େ ଷ୍ଟଲ୍ ମାନେ ଲାଗିଛେ। ଏଟା ବାଉଁଶରେ ତିଆରି କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ବନେଇଛନ୍, ଦେଖି ପାରୁଥିବେ। ଏଟା ସବୁ ବାଉଁଶରେ ହିଁ ତିଆରି ହେଇଛେ। ଆଉ ଦେଖୁନ୍। ଆଉ ଏଟା ସବୁ ଆୟୁର୍ବେଦିକର, ସବୁ ମେଡିସିନ ମାନେ ସବୁ ଆୟୁର୍ବେଦିକର ବିକୁଥିଲେ। ଆଉ ବାଉଁଶରେ ତିଆରି କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ନିଜର ହାତେ ତିଆରି କରି ବନେଇଛନ୍, ଆଉ ଯେନ୍ଟା କି ଆମେ ଘରେ ବହୁତ ସୁନ୍ଦର ଭାବେ ସଜେଇ ପାରମା। ବହୁତ ସାରା ଷ୍ଟଲ୍ ମାନେ ଲାଗିଥିଲା, ଶାଢ଼ୀ, ଆଉ ଏଟା ଦେଖୁନ୍, ସବୁ ଷ୍ଟଲ୍ ମାନେ ଲାଗିଛେ। ବହୁତ ସୁନ୍ଦର ଲାଗୁଥିଲା, ମାନେ ବଲାଙ୍ଗୀର ଆଖେ ପାଖେ ଅଛନ୍, ମୁଇଁ ତ ନିଶ୍ଚୟ କହେମି ଯେ ଆପଣମାନେ ଆସିକରି ଥରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ କାଲି ଦିନ ହେବା ବୋଧେ, ମୁଇଁ ତ ନାଇଁ ଜାନି, ବାକି ବହୁତ ଭଲ୍ ଲାଗୁଛେ। ଆସୁନ୍ ଆଉ ଦେଖୁନ୍, ଭରପୁର ଏନ୍ଜୟ କରୁନ୍, ବହୁତ ବଢ଼ିଆ ଲାଗୁଛେ। ବହୁତ ଭଲ୍ ଭଲ୍ ଜିନିଷ୍ ମାନେ ବି ଆସିଛେ। ଭଲ୍ ଲାଗ୍ବା। ବାପା, ଏନ୍ତା ନେମା। ବାସ୍ନା ହଉଛି। ଇଟାର ଗୋଟେ କଲର ଦିଅ, ପିଙ୍କ କଲର। କାଣା ଖାଇବୁ? ବାଲା। ଆଉ ବ୍ରହ୍ମପୁର ଆଚାର ବେଲେ ତ ସମସ୍ତେ ଜାନସନ୍, ତ ଏଇଟା ହଉଛେ ବ୍ରହ୍ମପୁରର ସ୍ପେଶାଲ ଆଚାର। ଚାଲ, ଚାଲ, ଚାଲ। ଆଉ ଏଇଟା ଫଟୋ ଉଠାବାର୍ ଲାଗି କେତେ ସୁନ୍ଦର ଡେକୋରେଟ୍ କରିଛନ୍ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ପୁରା। ଲାଇଟ୍ ଡେକୋରେଟିଂ ଆଉ ଫ୍ଲାୱାରର ଡେକୋରେଟିଂ ବହୁତ ସୁନ୍ଦର ଲାଗୁଛେ। ଇଆଡ଼େ ଦେଖୁନ୍। ସବୁଥିରୁ ମୂଲ୍ୟବାନ ଲାଗି ସେ ଆମକୁ ଗଭୀର ସାନ୍ତ୍ୱନା ଦେଲା, ବଳ ଦେଲା, ସଂଘର୍ଷ କରବାର, ଲଢ଼େଇ କରବାର ମୁକାମ ଦେଲା, ସେଟା। ନାଇଁ, ନାଇଁ। ଆଉ ଏଟା ଗଛ କାଠର ତିଆରି, କେତେ ସୁନ୍ଦର ସୁନ୍ଦର ଭାବେ ବନେଇଛନ୍ ଦେଖୁନ୍। ଏଟା ଗଣେଶ ଭଗବାନଙ୍କର ମୂର୍ତ୍ତି ଏ। ବହୁତ ସୁନ୍ଦର ଦିଶୁଛେ, ବହୁତ ଓଜନ ଲାଗୁଥିଲା। ଚାଲୁନ୍ ଫିର୍ ଭିଡିଓକେ ଇନ ରଖିଦେମା ନ, ଦେଖାମା ଫିର୍ ଗୁଟେ ନେକ୍ସଟ ଭିଡିଓରେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ଏବେ ତକ୍ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ଯାଇକି ସବସ୍କ୍ରାଇବ୍ଟେ କରିଦଉନ୍, ତ ଏନ୍ତା ନୂଆ ନୂଆ ନୋଟିଫିକେସନ୍ ମାନେ ପାଇପାରବେ ଆଉ ମୋର୍ ଭିଡିଓ ସବସେ ପହେଲେ ଦେଖିପାରବେ। ତ ଚାଲୁନ୍ ଫିର୍ ଆଜିର୍ ଭିଡିଓ ଲାଗି ଏତ୍କି।